ଯୋଉ ଦଶରଥ ରାଜାଙ୍କର ଗର୍ଭରେ ଗୁଟେ ଝିଅ ଜନ୍ମ ହେଇଥିଲା। ହେଲା ଗୋ। ଆଉ ତାଙ୍କର ନାମ ହଉଛି ଶାନ୍ତା। ଶାନ୍ତା। ତ ଶାନ୍ତା ଯେତେବେଲେ ଜନ୍ମ ହେଇଛନ୍, ହଁ, ହଁ। ତାପରେ ଅଯୋଧ୍ୟାର ପାତ୍ର ମନ୍ତ୍ରୀଗଣ ଦଶରଥ ରାଜାଙ୍କୁ ଖୋଜବା ପାଇଁ ସେମାନେ ଅରଣ୍ୟକେ ଯାଉଛନ୍। ହଁ, ହଁ। ରାଜା ତ ସ୍ୱୀକାର କରି ଗଲେ ଯେ ଇହାଦେ ତ ଘରକେ ନାଇଁ ଫିରବାର ବୋଇଲେ। ଆଉ ଯେତେବେଲେ ପାତ୍ର ମନ୍ତ୍ରୀଗଣ ଖୋଜି ଯାଉଛନ୍, ସେ ରାଜା ଯେନ୍ ଘୋଡ଼ାରେ ବସିକରି ଯାଇଥିଲେ ଶିକାର କରିବା ପାଇଁ, ସେ ଘୋଡ଼ାର ପାଦ ଚିହ୍ନକେ ଦେଖି ଦେଖି କରି ଅଙ୍ଗ ଦେଶର ରାଜା ଲୋମପାଦ ରାଜା ଘରକେ ପହଞ୍ଚି ଯାଇଛନ୍। ହଁ, ହଁ। ତ ଆମର ରାଜ୍ୟରେ ଆମର ଦଶରଥ ରାଜା ଶିକାର କରିବା ପାଇଁ ଯାଇଥିଲେ, ଆଜି ପର୍ଯ୍ୟନ୍ତ ସେମାନେ ଘରକେ ନାଇଁ ଫିରବାର। ହଁ। ସେଥିର୍ ପାଇଁ ଆମେ ଖୋଜିବା ପାଇଁ ବାହାରିଛୁ ବୋଲିକରି ଲୋମପାଦ ରାଜାକେ ଯେତେବେଲେ କହିଲେ, ତ ଦଶରଥ ରାଜା ଏଇ କଥାକେ ଶୁଣି ପାଇଲେ। ଆଉ ସବୁ ସତ୍ୟ କଥା କହିଦେଲେ, ମୁଇଁ ସରୋବରକେ ପାଣି ପିଇବା ଲାଗି ଯାଇଥିଲି, ଆଉ ସେ ପାଣିକେ ଛୁଁ ଛୁଁ ମୋର୍ ଶରୀରଟା ନାରୀ ବେଶ ହେଇଗଲା, ତେଣୁ କରିକି ମୁଇଁ ତମକୁ ବିବାହ କଲି ବୋଲି ଲୋମପାଦ ରାଜାକେ ଯେତେବେଲେ କହିଲେ, ଦେବ ଦେବ ମହାଦେବଙ୍କର ପାସକେ ଯାଇକରି ଶାପ୍ୟରୁ ମୁକ୍ତ ହେଇଥିଲେ ଦଶରଥ ରାଜା। ହଁ। ତ ସେଇ ଦଶରଥ ରାଜାଙ୍କର ଗର୍ଭରୁ ଯେନ୍ ଝିଅ ଜନ୍ମ ହେଇଥିଲା, ସର୍ବପ୍ରଥମେ ତାଙ୍କର ନାମ ଥିଲା ଶାନ୍ତା। ଶାନ୍ତା। ତ ଶାନ୍ତା କାହାକେ ବିବାହ କରିଥିଲେ? କାହାକେ ଗୋ? ଋଷ୍ୟଶୃଙ୍ଗ ଋଷିକେ ବିବାହ କରିଥିଲେ। ହଁ, ହଁ। ତ ଯେତେବେଲେ ଅଯୋଧ୍ୟା ନରେଶ ଯେତେବେଲେ ଘରକେ ଫେରିଛନ୍, ହଁ। ତ ଦଶରଥ ରାଜାଙ୍କର ତ ତିନିଟା ପାଟରାଣୀ ଥିଲେ। ହଏ, ହଏ। କୈକେୟୀ, ସୁମିତ୍ରା ଏବଂ କୌଶଲ୍ୟା। କୌଶଲ୍ୟା। କିନ୍ତୁ ତାଙ୍କର ଗର୍ଭରେ ପୁଅ ଝିଅ ନେଇ ହଉਥੇ। ତ ମହାଯଜ୍ଞ ଆରମ୍ଭ କଲେ। ତ ସେଇ ଯଜ୍ଞର ନାମ କାଣା ଜାଣିଛ? ପୁତ୍ରେଷ୍ଟି ଯଜ୍ଞ। ତ ସେଇ ପୁତ୍ରେଷ୍ଟି ଯଜ୍ଞରେ କିଏ ଯଜ୍ଞ କରିବା ପାଇଁ ଆସିଥିଲେ? ଋଷ୍ୟଶୃଙ୍ଗ ଋଷି ଯଜ୍ଞ କରିବା ପାଇଁ ଆସିଛନ୍ତି। ବୋଇଲେ ଆଜ୍ଞାଙ୍କର ଚାରିଟା ଚିଠି ପଢିକରି ଯିମା। ଚିଠିରେ କାଣା ଲେଖା ହେଇଛି? ବନ ତୁଳସୀ ବନେ ମଲା, ବନ ତୁଳସୀ ବନେ ମଲା, ସୂର୍ଯ୍ୟକେ ଚିହାଲା ଖରା, ମହାଦେବ ବାବାକେ ସାପ ଚାବିଛେ, ଯମ ପଡ଼ିଛେ ଧରା। ହଁ। ବନ ତୁଳସୀ ବନେ ମଲା, ସୂର୍ଯ୍ୟକେ ଚିହାଲା ଖରା। ଯେନ୍ ସୂର୍ଯ୍ୟ ଦେବତା ସମସ୍ତଙ୍କୁ ବିଶ୍ୱ ବ୍ରହ୍ମାଣ୍ଡରେ ଆଲୋକ ଦେସି, ହଏ, ହଏ। ଖରା କରସି, ସେ ସୂର୍ଯ୍ୟକେ ପୁଣି ଖରା ଚିହୁଛି। ହେ ସୂର୍ଯ୍ୟ ଭଗବାନକେ ତ ଖରା ଚେହେଁ ବି ଥିବା। ହଁ, ହଁ। ଯେନ୍ ଶିବ ବାବା ସବୁବେଲେ ସାପ ଧାରଣ କରିଛନ୍। ସାପ। ହେ, ବେଲେ ସର୍ପ ଧାରଣ କରିଛନ୍ ଗୋ। ହଏ, ହଏ। ତାକର ଗଲାରେ ହାର ବନେଇ କରି ପିନ୍ଧିଛନ୍। ହଁ। ସେ ବାବାକେ କେନ୍ତା ସାପ ଚାବଲା? ସେ ଯମର କାଏଁ ଭୁଲ ହେଲା ଯେ ଯମ ପଡ଼ା ଧରିଛି? ଠିକ ଅଛି, ବୁଝେଇ କରି କହେମା। ଶୁଣ ଶୁଣ ରେ ମୋର ନଣନ୍ଦେ, ତ୍ରେତା ଯୁଗ ବିଧାନ। ରାମାୟଣର କଥା ହେ, ତୁମେ କର ଶ୍ରବଣ। ବ୍ରହ୍ମାଙ୍କ ଲିଖନ ସମସ୍ତଙ୍କୁ ସମାନ, କର୍ମ ବଲେ ନେଲା ସୀତାଙ୍କୁ ଦେଖ ସେହି ରାବଣ। ନନୀର, ଯେତେବେଲେ ଲଙ୍କପତି ରାବଣ ସୀତା ମାତାକେ ଚୋରି କରି କରି ନଉଛି। କେନ? ପଞ୍ଚବଟୀ ବନରେ। ହଁ, ହଁ। ତ ସେଇ ସୀତା ମାତାକୁ ଯେତେବେଲେ କାନ୍ଧରେ ବୋହିଛେ ରାବଣ, ସୀତାଙ୍କର ଅନ୍ୟ ରୂପ ହଉଛି ତୁଳସୀ। ତ ଆଜ୍ଞାଙ୍କର ପ୍ରଶ୍ନ ଥିଲା, ବନ ତୁଳସୀ ବନେ ମଲା। ବୋଇଲେ ସୀତା ମାତା କାନ୍ଦି କାନ୍ଦି କରି ସେମାନେ ଘୋର ଅରଣ୍ୟରେ ଝୁରି ପଡୁଛନ୍ ରାମଚନ୍ଦ୍ର ପାଇଁ। ହଁ, ହଁ। ପ୍ରଭୁ ରକ୍ଷା କର, ରକ୍ଷା କର, ରକ୍ଷା କର ବୋଲି। ତ ଯେତେବେଲେ ରାବଣ ତ ଚୋରି କରି ନେଇଯାଇଛି, ବନ ତୁଳସୀ ବନେ ମଲା ବୋଇଲେ ସୀତା ମାତା ଝୁରି ଝୁରି ଅଶୋକ ବନରେ, ପଞ୍ଚବଟୀ ବନରେ କାନ୍ଦୁଥିଲେ। ବନ ତୁଳସୀ ବନେ ମଲା, ସୂର୍ଯ୍ୟକେ ଚିହାଲା ଖରା। ବୋଇଲେ ଯେତେବେଲେ ସୂର୍ଯ୍ୟକେ ଆଉ ଖରା ଚିହାବା କେ? ହଁ। ରଘୁବଂଶରେ ପ୍ରଭୁ ରାମଚନ୍ଦ୍ର ଜନ୍ମ ହେଇଥିଲେ। ହଏ ଗୋ। ତାଙ୍କର ବଂଶ ହଉଛି ସୂର୍ଯ୍ୟବଂଶ ରାଜା। ହଁ, ହଁ। ତ ଘରର କୁଳବଧୂ ଯେତେବେଳେ ଚୋରି ହେଇଛି, ହଏ। ସୂର୍ଯ୍ୟବଂଶକେ ଆଘାତ ଲାଗିଥିଲା। ହଁ, ହଁ। ବୋଇଲେ ସୂର୍ଯ୍ୟକେ ଚିହାଲା ଖରା, ମହାଦେବ ବାବାକେ ସାପ ଚାବିଛି। ହଁ। ବୋଇଲେ ମହାଦେବ ବାବାକେ କେନ୍ତା କରି ସାପ ଚାବିଲା ଜାଣିଛ କି ନା? ନାଇଁ ଗୋ। ଆଗୋ କ୍ରୋଧେ ଜର ଜର ରାବଣ ଇନ୍ଦ୍ରଜିତ ପଠାଇ। ବେଗେ ବେଗେ ଯାଇ ମାର ରେ ରାମ ଲକ୍ଷ୍ମଣ ଭାଇ। ତ ଇନ୍ଦ୍ରଜିତ ଯେତେବେଳେ ଆସିକରି ରାମ ଲକ୍ଷ୍ମଣ ସଙ୍ଗତରେ ଯୁଦ୍ଧ କରୁଛନ୍, ହଁ। ରଣଭୂମିରେ, ହଁ। ତ ରାମ ଏବଂ ଲକ୍ଷ୍ମଣକେ, ହଁ। ନାଗଫାସ ଅସ୍ତ୍ରରେ ସେମାନେ ବାନ୍ଧିଛନ୍। ହଏ ଗୋ। ବୋଇଲେ ଦୁଇଟା ପୁରାଣରେ, ନାନା ପୁରାଣରେ ନାନା ମତ, ହଁ। ତାହା ଜାଣନ୍ତି ସୁଜ୍ଞାନୀ ପଣ୍ଡିତ। ପଣ୍ଡିତ। ସମସ୍ତେ ଜାଣିଛନ୍ ଯେ ଶ୍ରେଷ୍ଠ ନାଗଙ୍କର ଅବତାର ହଉଛନ୍ ଲକ୍ଷ୍ମଣ। ଲକ୍ଷ୍ମଣ। କିନ୍ତୁ ଆଉ ଗୋଟେ ପୁରାଣରେ ପ୍ରମାଣ ଅଛି, ହଁ। ଯେ ଶିବଙ୍କର ଅରସରୁ ଲକ୍ଷ୍ମଣ ଜନ୍ମ। ବୋଇଲେ ଶିବ ଯାହାକି ଲକ୍ଷ୍ମଣ ତାହା ବୋଲିକରି ପ୍ରମାଣ। ତ ମହାଦେବ ବାବାକେ ସାପ ଚାବିଛେ। ହଏ ଗୋ। ବୋଇଲେ ରାମ ଲକ୍ଷ୍ମଣକେ ସାପ ଚାବିଛେ। ହଁ, ହଁ। ମହାଦେବ ବାବାକେ ସାପ ଚାବିଛେ, ଯମ ପଡ଼ିଛେ ଧରା। ଧରା। ବୋଇଲେ ଯମ ରାଜା ଚିନ୍ତା କରୁଛେ, ଭଗବାନ ରାମ ଲକ୍ଷ୍ମଣକେ ତ ନାଗ ଫାସରେ ବନ୍ଧନ ହେଇଛନ୍। ହଁ। ମୁଇଁ ଏମାନଙ୍କୁ ଯଦି ଯମପୁରକେ ନେବି ବୋଇଲେ, ଇ ତ୍ରେତୟା ଯୁଗର ରାବଣକେ କିଏ ବିନାଶ କରବା? ହଁ। ବୋଲିକରି ଯମ ରାଜା ଚିନ୍ତା କରୁଛେ। ବନ ତୁଳସୀ ବନେ ମଲା, ସୂର୍ଯ୍ୟକେ ଚିହାଲା ଖରା, ମହାଦେବ ବାବାକେ ସାପ ଚାବିଛେ, ଯମ ପଡ଼ିଛେ ଧରା। ଧରା। ଏହି ପରି ଜାଣ ସୁଜନେ ପୁରାଣର ବିଧାନ। ଭୁଲ ଥିଲେ କ୍ଷମା କର ହେ ଆହେ ସଭାର ଜନ। ନାନିଲ। ବେଶୀ ହେଇଗଲା। ହଁ। ବୋଇଲେ ଇହାଦେ ଆମେ ପରିଚୟ ପତ୍ର ଟିକେ ଦେମା। ହଁ, ହଁ। ଚିଠି ମାନେ ପରେ କହମା, ଆଜ୍ଞା ମାନେ ସମସ୍ତେ ଶାନ୍ତି ହେଲେ କହମା। ଏତେ ଶାସ୍ତ୍ର ଗାଉଛେ ସମସ୍ତେ, ମୁଇଁ ଭକୁଆ ବାରି ଗାଉଛେ ଆର୍ ସମସ୍ତେ କଲ କଲ ହଉଛନ୍। ବୋଇଲେ ମତେ ଆଉ କାଁ ମୂଲ୍ୟ ରହେବା? ତ ଠିକ୍ ଅଛେ, ଯାହା ଶାସ୍ତ୍ର ଗାଏମା, ଆଜ୍ଞା ମାନେ ସମସ୍ତେ ଶାନ୍ତି ହେଲେ ଗାଏମା। ଇହାଦେ ପରିଚୟ ପତ୍ର ଟିକେ ଦେମା। ଗୋଟେ ସମ୍ବଲପୁରୀ ସ୍ୱରେ ଯୋଗ। ହେ ମାମୁଁ ଗୋ, ମାମୁଁ ଗୋ, ଶୁଣୁଥ ଗୁରୁର ଉତ୍ତର। ହେ ମାମୁଁ ଗୋ, ମାମୁଁ ଗୋ, ଶୁଣୁଥ ଗୁରୁର ଉତ୍ତର। ହେ ମାମୁଁ ଗୋ, ମାମୁଁ ଗୋ, ଶୁଣୁଥ ଗୁରୁର ଉତ୍ତର। ଫକୀର ବରିଣ ଗୁରୁ ମୋହର ଗୋ, ଚିନ୍ଦାଗୁଡ଼ା ତାଙ୍କର ଘର। ଫକୀର ବରିଣ ଗୁରୁ ମୋହର ଗୋ, ଚିନ୍ଦାଗୁଡ଼ା ତାଙ୍କର ଘର। ଏ ମାମୁଁ ଗୋ, ମାମୁଁ ଗୋ, ଶୁଣୁଥ ଗୁରୁର ଉତ୍ତର। ଏ ମାମୁଁ ଗୋ, ମାମୁଁ ଗୋ, ଶୁଣୁଥ ଗୁରୁର ଉତ୍ତର। ପିଲା ଗୋ, ମୋର୍ ଗୁରୁ ହଉଛନ୍ ଯେ ଫକୀର ନାଗ। ହଁ, ହଁ। ଗୁରୁଙ୍କର ବାସସ୍ଥାନ ହଉଛି ଚିନ୍ଦାଗୁଡ଼ା। ହଏ ଗୋ। ଆଉ ଗୁରୁଙ୍କର ଜିଲ୍ଲାଟା ହଉଛି ନୂଆପଡ଼ା। ନୂଆପଡ଼ା। ତ ଏଇଟା ତ ଗଲା ମୋର୍ ଗୁରୁର ନାଁ ଗାଁ। ଏ, ତମର ଗୁରୁଟା ଗଲା ବୋଲେ ଇହାଦେ ତମରଟା ଘାଏ ଆସୁ। ନାନିଲା, ହଁ। ହଁ। ତ ମୋର୍ ନାଁ ବି ଶୁନବେ। ହଏ ଗୋ। ହି ମାମୁଁ ଗୋ। ହି ତୁମେ ବଡ଼ ହଡ଼ବଡ଼ିଆଟା। ଆଗୋ ପାସ୍କି ଆସି କହୁଥିସନ୍, କହ ତୁମର ନାଁଟା। ହି ମାମୁଁ ଗୋ, ହି ତୁମେ ବଡ଼ ହଡ଼ବଡ଼ିଆଟା। ଏ ଏ ମାମୁଁ ଗୋ, ତୁମେ ବଡ଼ ହଡ଼ବଡ଼ିଆଟା। ପିଲା ଗୋ, ତୁମେ ବଡ଼ ହଡ଼ବଡ଼ିଆଟା। ପାସ୍କେ ଆସି କହୁଥିସ ଗୋ ତୁମ ନାଁଟା। ପାସ୍କେ ଆସି କହୁଥିସ ଗୋ ତୁମ ନାଁଟା। ମାମୁଁ ଗୋ, ତୁମେ ବଡ଼ ହଡ଼ବଡ଼ିଆଟା। ଏ ପିଲା ଗୋ, ତୁମେ ବଡ଼ ହଡ଼ବଡ଼ିଆଟା। ଆମର ରାଜା ଖଡ଼ିଆଲ ଆର୍ ଶୁକ୍ରବାର ବଜାର, ଇ ରାଜା ଖଡ଼ିଆଲ ଆର୍ ଶୁକ୍ରବାର ବଜାର। ବୁଲି ଆଇଲେ ବୁଲେଇ ନେମୁ ତୁମର ମନ କଲାଟା। ବୁଲି ଆଇଲେ ଖୁଏଇ ଦେମୁ ତୁମର ମନ କଲାଟା। ମାମୁଁ ଗୋ, ତୁମେ ବଡ଼ ହଡ଼ବଡ଼ିଆଟା। ପିଲା ଗୋ, ତୁମେ ବଡ଼ ହଡ଼ବଡ଼ିଆଟା। ମାମୁଁ ଗୋ, ଶୁନୁଛ କି ନାଇଁ ଶୁନବା? କାଣା ଶୁନୁଛ? ଏ ରମାକାନ୍ତ ବୋଲି ନାଁଟା ମୋହର, ଏ ମାମୁଁ କେଡ଼େ ସୁନ୍ଦର। ଆମର ଘରର ମୁଇଁ ସବକର ଗେଲା ପୁଅ, ଏ ମତେ କସନ ଆଦର। ମୋର୍ ଘର୍ ଚିନ୍ଦାଗୁଡ଼ା, ଜିଲ୍ଲା ନୂଆପଡ଼ା। ଆଇବ ଗୋ ବୁଲି, ବୁଲି ଆଇଲେ ପିଲା, ବୁଲେଇ ନେମୁ ତମକୁ, ଏ ପାଖେ ଅଛେ କି ଖାଲି। ଆମର ରାଜା ଖଡ଼ିଆଲ ଆର୍ ଶୁକ୍ରବାର ବଜାର, ରାଜା ଖଡ଼ିଆଲ ଆର୍ ଶୁକ୍ରବାର ବଜାର। ବୁଲି ଆଇଲେ ଖୁଏଇ ଦେମୁ ତୁମର ମନ କଲାଟା। ବୁଲି ଆଇଲେ ଖୁଏଇ ଦେମୁ ତୁମର ମନ କଲାଟା। ଇ ମାମୁଁ ଗୋ, ତୁମେ ବଡ଼ ହଡ଼ବଡ଼ିଆଟା। ଗୋ, ତୁମେ ବଡ଼ ହଡ଼ବଡ଼ିଆଟା।